ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଜୁହାର। ପହିଲା ମୁଖିଆ ଖବର। ରାଜ୍ୟ ସରକାର ଚାଷୀମାନଙ୍କର ସର୍ବାଙ୍ଗୀନ ଉନ୍ନତି ଲାଗି ଚେଷ୍ଟା ଜାରି ରଖିଛନ୍ କହେଲେ ମୁଖ୍ୟମନ୍ତ୍ରୀ। ବରଗଡ଼ର ସୋହେଲାଠାନେ ଚାଷୀମାନଙ୍କୁ 800 ଟଙ୍କାର ଇନପୁଟ ସବସିଡି ପ୍ରଦାନର କଲେ ଶୁଭାରମ୍ଭ। ପଞ୍ଚାୟତୀରାଜ ମନ୍ତ୍ରଣାଳୟ ତରଫୁ ଆଏବା 11 ତାରିଖ ଦିନ ଜାତୀୟ ପଞ୍ଚାୟତ ପୁରସ୍କାର ପ୍ରଦାନ କରବେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। ଓଡ଼ିଶାକେ ଭିନ୍ ଭିନ୍ ବର୍ଗନୁ ମିଲବା ସାତଟା ପୁରସ୍କାର। ଶ୍ରୀମନ୍ଦିର ଛତିଶା ନିଯୋଗ ବୈଠକ ଆଏବା ମଙ୍ଗଳବାର ଦିନ ହେବା। ଆଉ କୋଣାର୍କ ସୂର୍ଯ୍ୟ ମନ୍ଦିର ଗର୍ଭଗୃହନୁ ବାଲି ବାହାର କରବାର ବାବଦେ ଅନୁଧ୍ୟାନ କଲେ ଏଏସ୍ଆଇ ଟିମ୍। ଏଥର ପୂରା ଖବର। ଚାଷୀମାନେ ହେଉଛନ୍ ଅନ୍ନଦାତା ଆଉ ରାଜ୍ୟ ସରକାର ଚାଷୀମାନଙ୍କର ସର୍ବାଙ୍ଗୀନ ଉନ୍ନତି ଲାଗି ଯଥାସମ୍ଭବ ଚେଷ୍ଟା କରୁଛନ୍ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ବରଗଡ଼ ଜିଲ୍ଲାର ସୋହେଲାର ଇଚ୍ଛାପାଲି ପଡ଼ିଆଠାନେ ହେଇଥିବାର ସ୍ୱତନ୍ତ୍ର କାର୍ଯ୍ୟକ୍ରମଥି ଚାଷୀମାନଙ୍କୁ 800 ଟଙ୍କା ବୋନସ୍ ଦେବାର ଶୁଭାରମ୍ଭ କରିଛନ୍। ସରକାର ଧାନର ସର୍ବନିମ୍ନ ସହାୟକ ମୂଲ୍ୟ କୁଇଣ୍ଟାଲ ପିଛା 2300 ଟଙ୍କା ସହେତେ ଇନପୁଟ ସବସିଡି ବାବଦେ 800 ଟଙ୍କା ଚାଷୀମାନଙ୍କୁ ପ୍ରଦାନ କରିଛନ୍। ମୁଖ୍ୟମନ୍ତ୍ରୀ କହିଛନ୍ ଯେ ଚାଷୀମାନଙ୍କର ଆର୍ଥିକ ବିକାଶ ସହେତେ ବିକଶିତ ଓଡ଼ିଶାର ସପନ ସାକାର ହେବାରକେ ଯାଉଛେ। ମୁଁ ଆଜି ଆପଣମାନଙ୍କୁ କହିବା ପାଇଁ ଚାହେଁ, କେବଳ ବରଗଡ଼ ଜିଲ୍ଲାରେ, ଏ ବରଗଡ଼ ଜିଲ୍ଲାରେ ହିଁ 15,000ରୁ ଅଧିକ ଚାଷୀ ଅଛନ୍ତି। ଆଉ ଚାଷୀ ଭାଇମାନଙ୍କୁ ଏମଏସପି ବାବଦରେ 200 କୋଟି ଟଙ୍କା ପାଖାପାଖି ପ୍ରଦାନ କରାଯାଇଥିବା ବେଳେ 800 ଟଙ୍କା ହିସାବରେ ଇନପୁଟ ସହାୟତା ବାବଦରେ ଆଜି ଆପଣମାନଙ୍କୁ ପାଖାପାଖି 70 କୋଟିରୁ ଅଧିକ ଟଙ୍କା ଦିଆଯାଉଛି। ଧାନ ସଂଗ୍ରହର 48 ଘଣ୍ଟା ମଧ୍ୟରେ ଆପଣମାନଙ୍କୁ କୁଇଣ୍ଟାଲ ପିଛା 3100 ଟଙ୍କା ଡିବିଟି ଜରିଆରେ ପାଇବା ପାଇଁ ଆଜି ଯୋଜନା କରାଯାଉଛି। ଯୋଉ ଚାଷୀ ଧାନ ମଣ୍ଡିରେ ସରକାରକୁ ଦେବ, ସିଏ ତାହାର ଏମଏସପି 2300 ଟଙ୍କା ସହିତ ଇନପୁଟ ଆସିଷ୍ଟାନ୍ସ ମଧ୍ୟ 48 ଘଣ୍ଟାରେ ପ୍ରାପ୍ତ ହେବ। ଇନୁ ଜନେଇ ଦିଆଯାଇପାରେ ଯେ ଗଲା କାଲ୍ ଉପରବେଲା 4 ବଜେ ତକ୍ ବରଗଡ଼ ଜିଲ୍ଲାନୁ 15,059 ଜଣ ଚାଷୀ ପାଖାପାଖି 7,14,500 କୁଇଣ୍ଟାଲ ଧାନ ବିକିଥିବାର ଯୋଗାଣ ବିଭାଗ ତରଫୁ କୁହାଯାଇଛେ। କୃଷି ଆର୍ କୃଷକ ସଶକ୍ତିକରଣ ବିଭାଗ ତରଫୁ ଖରିଫ ଧାନ ଠୁଲାବାର ସମିଆଥି ଚାଷୀମାନଙ୍କଠାନୁ ଧାନ ଘିନବାର 48 ଘଣ୍ଟା ଭିତରେ ପ୍ରାପ୍ୟ ଦିଆଯାଉଛେ। ଆଜ୍ ଇଛାପାଲି ପଡ଼ିଆଠାନେ ହେଇଥିବାର ଇନପୁଟ ସହାୟତା ରାଶି ବାଣ୍ଟବାର କାର୍ଯ୍ୟକ୍ରମନୁ ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ, ଖାଦ୍ୟ ଆର୍ ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର, ସମବାୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ, ବରଗଡ଼ ସାଂସଦ ପ୍ରଦୀପ ପୁରୋହିତ, ବିଧାୟକ ଇରାଶିଷ ଆଚାର୍ଯ୍ୟ, ଅଶ୍ୱିନୀ ଷଡ଼ଙ୍ଗୀ, ସନତ ଗଡ଼ତିଆ ଆର୍ ଜିଲ୍ଲା ପ୍ରଶାସନର ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଥିଲେ। ସମ୍ବଲପୁର ଗଙ୍ଗାଧର ମେହେର ବିଶ୍ୱବିଦ୍ୟାଳୟ ପ୍ରେକ୍ଷାଳୟଠାନେ ଚାଷୀମାନଙ୍କୁ ଧାନର ସର୍ବନିମ୍ନ ସହାୟକ ମୂଲ୍ୟ ଉପରେ ଇନପୁଟ ସାହାଯ୍ୟ ଦିଆଯାଇଛି। ଏଥି ପଞ୍ଚାୟତରାଜ ମନ୍ତ୍ରୀ ରବିନାରାୟଣ ନାୟକ ଆର୍ ସିଆନ୍ ସୁଜନମାନେ ଉପସ୍ଥିତ ଥିଲେ। ଆଜ୍ ଜିଲ୍ଲାର 4600 ଜଣ ଚାଷୀଙ୍କର ଜମା ଖାତାକେ ଧାନ କୁଇଣ୍ଟାଲ ପିଛା 2300 ଟଙ୍କା ସହେତେ 800 ଟଙ୍କା ଇନପୁଟ ସାହାଯ୍ୟ ଦିଆଯାଇଥିବାର ଜଣାପଡ଼ିଛି। ରାଜ୍ୟ ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରୀ ମୁକେଶ ମହାଲିଙ୍ଗ କଳାହାଣ୍ଡି ଜିଲ୍ଲା ଭବାନୀପାଟଣା ମା ମାଣିକେଶ୍ୱରୀ ବିଶ୍ୱବିଦ୍ୟାଳୟ ଖେଲପଡ଼ିଆଠାନେ ଚାଷୀମାନଙ୍କୁ ଇନପୁଟ ସାହାଯ୍ୟ ଦେବାର କାର୍ଯ୍ୟକ୍ରମଥି ଯୋଗ ଦେଇଥିଲେ। କଳାହାଣ୍ଡି ଜିଲ୍ଲାର 1 ଲାଖନୁ ଏତକା ଚାଷୀଙ୍କୁ ଇ ଇନପୁଟ ସାହାଯ୍ୟ ଦିଆଯିବା। ମନ୍ତ୍ରୀ ଶ୍ରୀ ମହାଲିଙ୍ଗ ଏ ଅବସରେ କହିଛନ୍ ଯେ ଆଏବା ଦିନେ 5000 ଡାକ୍ତର ନିଯୁକ୍ତି, ସମଗ୍ର ସ୍ୱାସ୍ଥ୍ୟ ଅଭିଯାନଥି 3000 ପାରା ମେଡିକାଲ ଷ୍ଟାଫ ନିଯୁକ୍ତି ସହେତେ କଳାହାଣ୍ଡିନୁ ବିଏସସି ନର୍ସିଂ କଲେଜ ସ୍ଥାପନା କରବାରକେ ସରକାର ଯୋଜନା ରଖିଛନ୍। ସେନ୍ତା ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ତରଫୁ ହେଇଥିବାର ସମାବେଶଥି ଜିଲ୍ଲାପାଳ ଅନ୍ୟା ଦାସ ଉପସ୍ଥିତ ଥିଲେ। ଇନୁ ଅଗ୍ରଣୀ ଚାଷୀମାନଙ୍କୁ ସମ୍ବର୍ଦ୍ଧିତ କରାଯାଇଥିଲା। ବରଗଡ଼ ଜିଲ୍ଲା ସୋହେଲାଠାନେ ହେଇଥିବାର ରାଜ୍ୟସ୍ତରୀୟ ସମାରୋହକେ ସୁବର୍ଣ୍ଣପୁର ଜିଲ୍ଲାର ଛଅଟା ବ୍ଲକର ବହୁତଟେ ଚାଷୀ ଆଭାସୀ ଜରିଏ ଦେଖିଥିଲେ। ନୂଆପଡ଼ା ମିନି ଷ୍ଟାଡିୟମଠାନେ ହେଇଥିବାର କାର୍ଯ୍ୟକ୍ରମଥି ଜିଲ୍ଲାପାଳ ମଧୁସୂଦନ ଦାସ ଅଧ୍ୟକ୍ଷତା କରିଥିଲେ। ଜିଲ୍ଲାର 77ଟା ମଣ୍ଡିନୁ ଚାଷୀମାନଙ୍କରନୁ ସୁରୁଖୁରୁଥି ଧାନ ଘିନା ଯାଉଛି ଆର୍ ଭିନ୍ ଭିନ୍ ସୁବିଧା କରାଯାଇଛି ବୋଲି ଜିଲ୍ଲାପାଳ କହିଥିଲେ। ଖରିଆର ରୋଡ ନଗରପାଲ ସୋନିଆ ଜୈନ ଆର୍ ଅଲଗା ସିଆନ୍ ସୁଜନମାନେ କାର୍ଯ୍ୟକ୍ରମଥି ଉପସ୍ଥିତ ଥିଲେ। ବୌଦ୍ଧଠାନେ ଜିଲ୍ଲାସ୍ତରୀୟ ଇନପୁଟ ସାହାଯ୍ୟ ଦେବାର କାର୍ଯ୍ୟକ୍ରମଥି ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା, ସରକାରୀ ଦଲର ମୁଖ୍ୟ ସଚେତକ ସରୋଜ ପ୍ରଧାନ ଆର୍ ବିଧାୟକ କହ୍ନେଇ ଚରଣ ଡାଙ୍ଗ ଯୋଗ ଦେଇଥିଲେ। ଝାରସୁଗୁଡ଼ା ମନମୋହନ ହାଇସ୍କୁଲ ପଡ଼ିଆଠାନେ ହେଇଥିବାର କାର୍ଯ୍ୟକ୍ରମଥି ବିଧାୟକ ଟଙ୍କଧର ତ୍ରିପାଠୀ, ଜିଲ୍ଲାପାଳ ଆବୋଲି ସୁନୀଲ ନରୱଣେ ଉପସ୍ଥିତ ଥିଲେ। ପଞ୍ଚାୟତରାଜ ମନ୍ତ୍ରଣାଳୟ ତରଫୁ 2022-23 ବଛରର ସମ୍ମାନଜନକ ଜାତୀୟ ପଞ୍ଚାୟତ ପୁରସ୍କାର ଲାଗି ନାଁ ଘୋଷଣା କରାଯାଇଛେ। ତୃଣମୂଳ ସ୍ତରନୁ ଅନ୍ତର୍ଭୁକ୍ତି ଆର୍ ନିରନ୍ତର ବିକାଶ ଥି ଦେଶର ପଞ୍ଚାୟତି ରାଜ ସଂସ୍ଥାନମାନକର ଦୃଷ୍ଟାନ୍ତମୂଳକ କାମକେ ସ୍ୱୀକୃତି ଦେବାର୍ ଲାଗି ଇ ପୁରସ୍କାର ଦିଆଯିବା। ଆଏବା 11 ତାରିଖ ଦିନ ନୂଆଦିଲ୍ଲୀ ବିଜ୍ଞାନ ଭବନ ଠାନେ ହେବାର୍କେ ଥିବା ଜାତୀୟ କାର୍ଯ୍ୟକ୍ରମ ଥି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ପଞ୍ଚାୟତ ସମ୍ମାନ ପ୍ରଦାନ କରବେ। ଇଥିର୍ ଲାଗି 45 ଜଣକୁ ଭିନ୍ ଭିନ୍ ବର୍ଗ ଥି ସଫଳତା ଲାଗି ସମ୍ମାନିତ କରାଯିବା। ଓଡ଼ିଶାକେ ଭିନ୍ ଭିନ୍ ଶ୍ରେଣୀ ଥି ସାତଟା ପୁରସ୍କାର ଦିଆଯିବା ବୋଲି ଜଣାପଡ଼ିଛେ। ଇଥି ଓଡ଼ିଶାର ଗଞ୍ଜାମ ଜିଲ୍ଲା ଛତ୍ରପୁରକେ ଶ୍ରେଷ୍ଠ ପଞ୍ଚାୟତ ଆର୍ କୋରାପୁଟ ଜିଲ୍ଲାକେ 2 ନମ୍ବର ସର୍ବଶ୍ରେଷ୍ଠ ଜିଲ୍ଲା ପଞ୍ଚାୟତ ଭାବେ ନାନାଜୀ ଦେଶମୁଖ ସର୍ବୋତ୍ତମ ପଞ୍ଚାୟତ ସତତ ବିକାଶ ପୁରସ୍କାର ଦିଆଯିବା। ହେନ୍ତା ସୁନ୍ଦରଗଡ଼ ଜିଲ୍ଲାର ବଣେଇଗଡ଼ ବ୍ଲକର କେନ୍ଦିକେଲା ପଞ୍ଚାୟତକେ କାର୍ବନ ନ୍ୟୁଟ୍ରାଲ ବିଶେଷ ପଞ୍ଚାୟତ ପୁରସ୍କାର ବର୍ଗ ଥି 2 ନମ୍ବର ପୁରସ୍କାର, ରାଜ୍ୟ ଗ୍ରାମୀଣ ବିକାଶ ଆର୍ ପଞ୍ଚାୟତି ରାଜ ସଂସ୍ଥାନକେ କ୍ଷମତା ନିର୍ମାଣ ସଂସ୍ଥାନ ପୁରସ୍କାର ଥି 2 ନମ୍ବର ପୁରସ୍କାର, ଗଞ୍ଜାମ ଜିଲ୍ଲା କେଲୁଆପଲ୍ଲୀ ପଞ୍ଚାୟତକେ ଦୀନଦୟାଲ ଉପାଧ୍ୟାୟ ପଞ୍ଚାୟତ ସତତ ବିକାଶ ପୁରସ୍କାର ଶ୍ରେଣୀ ଥି ସୁସ୍ଥ ପଞ୍ଚାୟତ ପୁରସ୍କାର ଲାଗି ମନୋନୀତ କରାଯାଇଛେ। ସୁନ୍ଦରଗଡ଼ ଜିଲ୍ଲାର କସିରାକେ ଗ୍ରାମ ଊର୍ଜା ସ୍ୱରାଜ ବିଶେଷ ପଞ୍ଚାୟତ ପୁରସ୍କାର ଦେବାର୍ ଲାଗି ବଛା ଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଶ୍ରୀମନ୍ଦିର ଛତିଶା ନିଯୋଗର ଗୁରୁତ୍ୱପୂର୍ଣ୍ଣ ବୈଠକ ଆଏବା ମଙ୍ଗଳବାର ଦିନ ହେବା। ବୈଠକ ଥି ପହିଲି ଭୋଗ ନୀତି ନିର୍ଘଣ୍ଟ ଉପରେ ଆଲୋଚନା କରାଯିବା। ଆଏବା ଜାନୁଆରୀ ମାସ 13 ତାରିଖେ ଶ୍ରୀମନ୍ଦିରନୁ ହେବାର୍କେ ଥିବା ଦେବାଭିଷେକ ନୀତି ନିର୍ଘଣ୍ଟ, ମକର ସଂକ୍ରାନ୍ତି ନୀତି ବାବଦେ ଭିଲ୍ ଆଲୋଚନା ହେବା ବୋଲି ଆମର ସମ୍ବାଦଦାତା ଜନେଇଛନ୍। ସେନ୍ତା ରତ୍ନଭଣ୍ଡାର ମରାମତି ସମିଆତି ମହାପ୍ରଭୁଙ୍କର ନୀତିକାନ୍ତି ଆର୍ ଭକ୍ତଙ୍କର ଦର୍ଶନ ଥି ଯେନ୍ତା ବାଧା ନାଇଁ ଉପଜେ, ହେ ବାବଦେ ଭିଲ୍ ବୈଠକ ଥି ଆଲୋଚନା ହେବାର ସମ୍ଭାବନା ରହିଛେ। କୋଣାର୍କ ସୂର୍ଯ୍ୟ ମନ୍ଦିର ଭିତରୁ ବାଲି ବାହାର କରବାର୍ ଲାଗି ସ୍ୱତନ୍ତ୍ର ପ୍ଲାଟଫର୍ମ ତିଆର କରବାର୍ କାମ ଆଏଜଠାନୁ ମୂଲ ହେଇଛେ। ବିଶ୍ୱ ଐତିହ୍ୟ କୋଣାର୍କ ସୂର୍ଯ୍ୟ ମନ୍ଦିରର ଗର୍ଭଗୃହନୁ ବାଲି ବାହାର କରବାର୍ ବାବଦେ କାମ ମୂଲ କରବାର୍କେ ଭାରତୀୟ ପ୍ରତ୍ନତାତ୍ତ୍ୱିକ ସଂସ୍ଥାନ ଏଏସ୍ଆଇ ଏଡିଜି କାନବିଦ ଶର୍ମା ଆର୍ 15 ଜନିଆ ବିଶେଷଜ୍ଞ ଟିମ୍ 4 ନମ୍ବର ଖେପେ ଗଲାକାଲ ଅନୁଧ୍ୟାନ କରିଥିଲେ। ଇନୁ ଜନେଇ ଦିଆଯାଇପାରେ ଯେ 1903 ମସିହାନୁ ସୂର୍ଯ୍ୟ ମନ୍ଦିର ସୁରକ୍ଷାକେ ନେଇକରି ଗର୍ଭଗୃହନୁ ବାଲି ଭରାଯିବାର ସହେତେ ଜଗମୋହନ ଦ୍ୱାରକେ ବନ୍ଦ କରି ଦିଆଯାଇଥିଲା। ହେଲେ ସୂର୍ଯ୍ୟ ମନ୍ଦିରନୁ ବାଲି ବାହାର କରବାର ନିଷ୍ପତ୍ତି ଉତରୁ 2022 ସେପ୍ଟେମ୍ବର 8 ତାରିଖ ଦିନ ଏଏସ୍ଆଇ ତରଫୁ କାମ ମୂଲ ହେଇଥିଲା। ନରେନ୍ଦ୍ର ମୋଦି ଅଧ୍ୟୟନ କେନ୍ଦ୍ର ଆଲିଗଡ଼ର ପରାମର୍ଶଦାତା ପରିଷଦ ଅଧ୍ୟକ୍ଷ ଭାବେ ଆଘର ରାଜ୍ୟପାଳ ବିଶ୍ୱଭୂଷଣ ହରିଚନ୍ଦନଙ୍କୁ ନିଯୁକ୍ତି ଦିଆଯାଇଛି। ଇ ବାବଦେ ସଂଗଠନର ଗୁଟେ ବୈଠକ ଥି ଥିର୍ କରାଯାଇଥିଲା। ବୌଦ୍ଧିକ ଆର୍ ପ୍ରଭାବଶାଳୀ କାର୍ଯ୍ୟକ୍ରମ ଆୟୋଜନ କରବାର ଦିଗେ ଆନ୍ତର୍ଜାତିକ କେନ୍ଦ୍ର କାର୍ଯ୍ୟକ୍ରମମାନ କରି ଆସୁଛେ। ମାନବ ଅଧିକାର ବାବଦେ ସଚେତନତା ବନାବାର ଉଦ୍ଦେଶ୍ୟ ଥି ଫି ବଛର ଡିସେମ୍ବର 10 ତାରିଖକେ ମାନବ ଅଧିକାର ଦିବସ ଭାବେ ପାଳନ କରାଯାଏସି। ଇଥର ଓଡ଼ିଶା ମାନବ ଅଧିକାର ଆୟୋଗ ତରଫୁ ଇ ଦିବସକେ ସ୍ମରଣୀୟ କରବାର ଉଦ୍ଦେଶ୍ୟ ଥି ଭୁବନେଶ୍ୱର ଜୟଦେବ ଭବନ ଠାନେ ଗୁଟେ ବିଶେଷ କାର୍ଯ୍ୟକ୍ରମ କରାଯିବା। ଇଥି ଓଡ଼ିଶା ହାଇକୋର୍ଟର ମୁଖ୍ୟ ବିଚାରପତି ଜଷ୍ଟିସ ଚକ୍ରଧାରୀ ଶରଣ ସିଂ, ମାନବ ଅଧିକାର ଆୟୋଗର ଅଧ୍ୟକ୍ଷ ଜଷ୍ଟିସ ଶତ୍ରୁଘ୍ନ ପୂଜାରୀ, ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ, ଆୟୋଗର ସଦସ୍ୟ ଆର୍ ଉଚ୍ଚ ପଦାଧିକାରୀମାନେ ଯୋଗ ଦେବେ ବୋଲିକି ଭାରପ୍ରାପ୍ତ ସଚିବ ସୁଇଟି ସାମନ୍ତରାୟ ସୂଚନା ଦେଇଛନ୍। ସମ୍ବଲପୁର ବିଶ୍ୱବିଦ୍ୟାଳୟର ଜାତୀୟ ସେବା ସଂସ୍ଥା ଏନ୍ଏସ୍ଏସ୍ ତରଫୁ ହୋଇଥିବାର ଗୁଟେ ସମୀକ୍ଷା ବୈଠକ ଥି ସମାଜ ସେବା ଜରିଏ ଛାତ୍ରଛାତ୍ରୀଙ୍କର ଭିତରେ ସ୍ୱେଚ୍ଛାସେବୀ ଭାବନାକେ ତହକାବାର ଆର୍ ବ୍ୟକ୍ତିତ୍ୱ ଗଠନ ଲାଗି ପଦକ୍ଷେପ ନିଆଯିବା ବୋଲି ଥିର୍ କରାଯାଇଛେ। କୁଲପତି ବିଧୁଭୂଷଣ ମିଶ୍ରଙ୍କର ଉପସ୍ଥିତି ଥି ହେଇଥିବାର ଏହି ସମୀକ୍ଷା କାର୍ଯ୍ୟକ୍ରମ ଥି ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ସୁନ୍ଦରଗଡ଼, ଦେବଗଡ଼ ଆର୍ ଅନୁଗୁଳ ଜିଲ୍ଲାର ଆଠମଲ୍ଲିକ ସବ୍ ଡିଭିଜନର କଲେଜମାନଙ୍କର ଏନ୍ଏସ୍ଏସ୍ ଅଧିକାରୀ ଆର୍ ଜିଲ୍ଲା ଅଧିକାରୀମାନେ ଭାଗ ନେଇଥିଲେ। ବଲାଙ୍ଗୀର ଜିଲ୍ଲା ମୁରିବାହାଲ ବ୍ଲକର ଡେଙ୍ଗପଦର ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟର କେତେଜଣ ଛାତ୍ରଛାତ୍ରୀ ମଧ୍ୟାହ୍ନ ଭୋଜନ ଖାଇକରି ଅସୁସ୍ଥ ହେବାର ଘଟଣା ବାବଦେ ପ୍ରଶାସନ ତରଫୁ ପଦକ୍ଷେପ ନିଆଯାଇଛି। ଟିଟଲାଗଡ଼ ଉପଜିଲ୍ଲାପାଳ ଆର୍ ମୁରିବାହାଲ ତହସିଲଦାର ଟିଟଲାଗଡ଼ ଡାକ୍ତରଖାନାକେ ଯାଇକରି ଛାତ୍ରଛାତ୍ରୀମାନଙ୍କର ସ୍ୱାସ୍ଥ୍ୟ ଅବସ୍ଥାର ତଦାରଖ କରିଥିଲେ। ହେଲେ ଡାକ୍ତରଖାନାନୁ ଭର୍ତ୍ତି ହେଇଥିବାର ସବୁ ଛାତ୍ରଛାତ୍ରୀମାନଙ୍କର ଅବସ୍ଥା ଥିର୍ ରହିଥିବାର ଜଣାପଡ଼ିଛି। ଆଏବା ମାସର 4 ତାରିଖନୁ 8 ତାରିଖ ତକ୍ 5 ଦିନ ଧରିକରି ସମ୍ବଲପୁର ପିଏଚଡି ପଡ଼ିଆଠାନେ ହେବାର୍କେ ଥିବା ସମ୍ବଲପୁର ଲୋକ ମହୋତ୍ସବର ତୟାରୀ ମୂଲ ହେଇଛେ। ଗଲାକାଏଲ୍ ଆୟୋଜନ କମିଟିର କର୍ମକର୍ତ୍ତାମାନେ ଶ୍ରୀ ଶ୍ରୀ ସମଲେଶ୍ୱରୀ ମନ୍ଦିରନୁ ପୂଜା କରବାର ସହେତେ ମହୋତ୍ସବର ତୟାରୀ ମୂଲ କରିଥିଲେ। ହେନ୍ତା ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦର ମହୋତ୍ସବ ଆୟୋଜନର କମିଟିର ଗୁଟେ ବୈଠକ ଥି ଅଧ୍ୟକ୍ଷତା କରିଥିଲେ। ଶେଷେ ମୁଖିଆ ଖବର ଫେର୍ ଘାଏ। ରାଜ୍ୟ ସରକାର ଚାଷୀମାନଙ୍କର ସର୍ବାଙ୍ଗୀନ ଉନ୍ନତି ଲାଗି ଚେଷ୍ଟା ଜାରି ରଖିଛନ୍, କହେଲେ ମୁଖ୍ୟମନ୍ତ୍ରୀ। ବରଗଡ଼ର ସୋହେଲା ଠାନେ ଚାଷୀମାନଙ୍କୁ 800 ଟଙ୍କାର ଇନପୁଟ୍ ସବସିଡି ପ୍ରଦାନର କଲେ ଶୁଭାରମ୍ଭ। ପଞ୍ଚାୟତୀରାଜ ମନ୍ତ୍ରଣାଳୟ ତରଫୁ ଆଏବା 11 ତାରିଖ ଦିନ ଜାତୀୟ ପଞ୍ଚାୟତ ପୁରସ୍କାର ପ୍ରଦାନ କରବେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। ଓଡ଼ିଶାକେ ଭିନ୍ ଭିନ୍ ବର୍ଗନୁ ମିଲବା ସାତଟା ପୁରସ୍କାର। ଆଉ କୋଣାର୍କ ସୂର୍ଯ୍ୟ ମନ୍ଦିର ଗର୍ଭଗୃହନୁ ବାଲି ବାହାର କରବାର ବାବଦେ ଅନୁଧ୍ୟାନ କଲେ ଏଏସ୍ଆଇ ଟିମ୍। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।